ମା ଠାକୁରାଣୀ ୟୁଟ୍ୟୁବ ଚ୍ୟାନେଲ କଳାକାର ମୁଖ ଦେଖୁଥିବା ସମସ୍ତ ମୋର ପ୍ରିୟ ଦର୍ଶକ ବନ୍ଧୁ, ଆଜିର ଉପସ୍ଥାପକ ମୁଇଁ ଶ୍ରୀ ଗିରିଧାରୀ ଦୀପ ଆପଣଙ୍କୁ ନମସ୍କାର କରୁଛେଁ। ଦର୍ଶକ ବନ୍ଧୁ, ଆଜି ଆମର ଏ କୋକସରା ବ୍ଲକର ସାରସମାଲ ଗ୍ରାମରେ ଆମର ଏଇ ଛତିଶଗଡ଼ କର୍ଲାଗୁଡ଼ା ଗ୍ରାମର ଗୋଟେ ନାଟ ମଞ୍ଚସ୍ଥ ହେବାକୁ ଯାଉଛେ। ଆଉ ସେ ନାଟରେ ଯେନ୍ କଳାକାର ଭାଇମାନେ ଆସିକରି ମଞ୍ଚସ୍ଥ କରୁଛନ୍, ଅଭିନୟ କରୁଛନ୍, ସେ ଭାଇମାନକେ ଟିକେ ସାକ୍ଷାତକାର କରବାର୍ ଲାଗି ଆମର ଟିକେ ସୁଯୋଗ ମିଲଲା। ତେଣୁ ଆମେ ସେ କର୍ଲାଗୁଡ଼ା ନାଟ ପାର୍ଟିର ଯେନ୍ କଳାକାର ଭାଇ ଗୁଡ଼ାକ ଅଛନ୍, ତାଙ୍କର ସହିତ ବର୍ତ୍ତମାନ ସାକ୍ଷାତକାର କରୁଛୁଁ। ତ ପ୍ରଥମେ ଆସ ଦେଖମା, ଆମର ଯେନ୍ କଳାକାର ଭାଇ କି କମେଡି ରୋଲରେ ଅଂଶଗ୍ରହଣ କରିଛନ୍, ତାଙ୍କର ସାକ୍ଷାତକାର କରୁଛୁଁ। ତେବେ ତାଙ୍କର ପାଖେ ଯାଇକରି ତାଙ୍କର ବାବଦରେ କିଛି ବୁଝି କରି ନେମା। ନମସ୍କାର ଆଜ୍ଞା। ସର୍ବପ୍ରଥମେ ଆପଣକେ ନମସ୍କାର ସାର୍। ସାର୍, ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁକୁ ଦେଲେ ବହୁତ ଟିକେ ଖୁସି ଲାଗେ। ସାର୍, ମୋର୍ ନାଁ ହେଲା ଆଜ୍ଞା ଦୀପେନ୍ଦ୍ର ସୁନାନୀ, ଆଉରି ମୋର୍ ଗାଁ ହେଲା ସାର୍ ବେହେରାଗୁଡ଼ା, ଆଉରି ମୋର୍ ଜନ୍ମସ୍ଥାନ ବି ବେହେରାଗୁଡ଼ା ଏ। ଆଉରି ସାର୍, ମୁଇଁ ଇ ନାଟ୍ୟ ଜଗତ ନେ ମତେ ଧବଲେ ଦାସ ଆନିଥିଲେ ସାର୍। ଧନ୍ୟବାଦ। ଯାହା ହଉ, ଆମର ଯେନ୍ କମେଡି ଆଜ୍ଞା କହିଛନ୍, ତାଙ୍କର କଥା ପଦେ ଶୁଣଲୁ, କିନ୍ତୁ ତାଙ୍କର ସମ୍ପୂର୍ଣ୍ଣ ପରିଚୟ ଟିକେ ଜାନମା। ତ ଦର୍ଶକ ବନ୍ଧୁ, ଆସନ୍ ସେ ଆଜ୍ଞାକେ କହେମା ଯେ ଆଜ୍ଞା, ଆପଣଙ୍କର ଯେନ୍ କଳାକାର ଜଗତରେ ପାଦ ଦେଲେ, ତ ଏଇଟା ଆପଣ ପ୍ରଥମ କରି ନାଟ ଜଗତକେ ଆସିଲେ କି ଆର୍ ଅନ୍ୟ ଅନ୍ୟ କି ନାଟରେ ଅଂଶଗ୍ରହଣ କରିକି ଆସିଛନ୍, ସେ କଥା ଟିକେ କହନ୍। ମୁଇଁ ଛୋଟିଆ ବେଲନୁ ଚୁଲବୁଲ ଥିଲି ଆଜ୍ଞା। ଛୋଟିଆ ବେଲନୁ ଚୁଲବୁଲ ଥିଲା ବେଲେ କାଣା ହେଲା, ମୋର୍ ସବୁ ଲୋକକେ ହସାବା, ମୋର୍ ଗାନେ ବି ଏବେ ବି ବର୍ତ୍ତମାନ ବି ଛୋଟିଆ ବେଲେ ମୋର୍ ତ ସବକେ ହସଉଥିଲି। ତ ମୋକେ କାଣା କଲେ, ଗାନେ ଗୋଟେ ନାଟ ଶିଖଲେ ଆଜ୍ଞା। ନାଟ ଶିଖଲା ଭିତରେ ଧବଲେ ଦାସର ପୁରାଣ ଥିଲା, ସେଲା ଧବଲେଶ୍ୱର ଦାସର। ସେ ପୁରାଣ ମତେ କମେଡି ରୋଲ କଲେ। ସେ କମେଡି ନୁ ଫେମସ ହେଇଗଲି ଜାନସ କାଁ। ସେ କମେଡି ନେ ଫେମସ ହେଇଗଲା ପରେ ସେ ନାଟ ଆରି ବହୁତ ଦିନ ନାଇଁ ଚାଲି ଆଜ୍ଞା। ମାନେ 1-2 ବର୍ଷ ଚାଲଲା। 1-2 ବର୍ଷ ଚାଲଲା ପରେ କାଣା ହେଲା କି ମୋର୍ କମେଡି କେ ଦେଖି କରି ଝାଗରପଡ଼ା ନେ ସେ ଧବଲେଶ୍ୱର ଦାସର ଆକାନ ପୁରାଣ ଚାଲୁଥିଲା। ତ ମକେ ଆଶ୍ରମ ମେହମାନ, ଯେନ୍ଟା କି ଆମର୍ ସେଠ ବୋଲସନ୍ ଛତିଶଗଡ଼ର, ସେ ମତେ ଡାକି ନେଲେ, "ବାବୁ ଆରେ ଆମର୍ ନାଟ ନେ କରବୁ" ବୋଲି କରି। ଆର୍ ସେ ଟାଇମ ନେ ମନୋଜ ଦାସ ବି ଥିଲେ, ସାଉଣ୍ଡ ଚଲଉଥିଲେ ତାକର୍। ସେ ବେଲନୁ ଆଜ୍ଞା ମୁଇଁ ଫେମସ ହେଲି। ଫେମସ ହେଲା ପରେ ଆଜ୍ଞା ଆମେ ପ୍ରାୟ 7-8 ବର୍ଷ ନାଚଲୁ ହେ, ଜାନଛ। 7-8 ବର୍ଷ ଚାଲଲା ପରେ ଆଜ୍ଞା 9-10 ବର୍ଷ କେନ୍ତା ହେଲା ଆଜ୍ଞା, ଆମର ଭ୍ୟାକେନ୍ସି ରହିଗଲା। ଭ୍ୟାକେନ୍ସି ରହିଲା ପରେ ଆଜ୍ଞା ଆମେ ନାଟ କରବାକେ ଇଚ୍ଛା ବି ଥିଲା ଆଜ୍ଞା, ଇଚ୍ଛା ବି ନି ଥିଲା, ହେଇଗଲା ଜାନଛ। ତାପରେ ଆମେ କାଣା କଲୁ ଆଜ୍ଞା, ସରଗି ବାଲି ନେ ଗୋଟେ ନାଟ ଶିଖଲେ। ସରଗି ବାଲି ନେ ନାଟ ଶିଖଲା କେ ସେ ରୋଲ ଏକାନ ଆଜ୍ଞା, ସେ କମେଡି ରୋଲ ଏକାନ ମତେ ଦେଲେ। ସେ କମେଡି ରୋଲ ବଲନ୍। ଆଜ୍ଞା, ସେ କମେଡି ରୋଲ କଲି, ସେନ ବି 2 ବର୍ଷ କଲି। 2 ବର୍ଷ କଲା ପରେ ସେନ ମୋର୍ ଯେତେ ଇମ୍ପ୍ରୁଭ ହେବାର କଥା ଆର୍ ମୋର୍ ରୋଲ କେ ବହୁତ ପ୍ରଶଂସା କରି କରି ମତେ ବରକାନୀ ନେ ଡାକଲେ ଆଜ୍ଞା। ମୁଇଁ ବରକାନୀ କେ ପଲେଇ ଗଲି, ଯାହେଲେ ବି ସେଟା ଗୋଟେ ବହୁତ ବଡ଼ ମାନେ ନାଟ ଏ, ବରକାନୀ ନାଟ। ବରକାନୀ ନାଟ ନେ ଆଜ୍ଞା ମତେ ବହୁତ କିଛି ଶିଖବାକେ ମିଲିଛେ। କମେଡି ରୋଲ କରବାଟା, ଲୋକକେ ହସାବାଟା ଆର୍ କନ୍ଦାବାଟା ବହୁତ ବଡ଼ ଗୋଟେ କ୍ୟାରେକ୍ଟର ରୋଲ ଏ। ତ ହିସାବ ନେ ମୁଇଁ ବରକାନୀ କେ ପଲେଇ ଗଲି ଯେତେବେଲେ ଆଜ୍ଞା, ଫାଷ୍ଟ ନେ ମୋର୍ ରୋଲ ଖେଚି ନି କରୁଥି ଆଜ୍ଞା, ମାନେ ମ୍ୟାଚିଂ ନି ହଉଥି ସବକର୍ ସନେ। ତ ଏଥିନେ ମୁଇଁ ପ୍ରିୟ କହେବି ମନୋଜ ଦାକେ କୋଟି ନମନ ଏ ସେମନକେ। ତାପରେ ଚିତ୍ତ ମାମୁ କେ ମୋର୍ କୋଟି କୋଟି ନମନ ଏ, ବିଦ୍ୟାଧର ପଟେଲ କେ କୋଟି କୋଟି ନମନ ଏ, ଭଗବାନ ଦା କେ ମୋର୍ କୋଟି କୋଟି ନମନ ଏ। ସେମାନେ ମୋକେ ବହୁତ ଶିଖାଲେ ସେନ। ଶିଖି କରି ଆଜ୍ଞା, ବେଶୀ ଦର୍ଶକ ଖରାପ ନାଇଁ ଭାବି କି ଖରାପ ନାଇଁ କହି, ଜାନସେ। ତାପରେ ଆଜ୍ଞା ମୋର୍ କେନ୍ଟା ହେଲା, ମୋର୍ ମଜା ମଜା ନେ ମୁଇଁ ଅପ୍ ଡାଉନ୍ କରିଦେଲି ବରକାନୀ ନାଟକେ ଯିବାଟା। ଲାଷ୍ଟ ରେ କାଣା ହେଇଛେ ସାର୍, ମୋର୍ ଆଖି ଖରାପ ହେଇଗଲା। ଆଖି ଖରାପ ଯେତେବେଲେ ହେଲା, ଆଖି ଖରାପ ହେଲା କେ 30-40 ହଜାର ଟଙ୍କା ଗୁଟେ ମୋର୍ ଖର୍ଚ୍ଚ ହେଇଗଲା, ଜାନଛ। ନାଟ୍ କରି କରି ଅନିଦ୍ରା ନେ। ତାପରେ ଆଜ୍ଞା ଚିଙ୍ଗରା ଭଟା ନେ କହିଲି ଯେ ଚିଙ୍ଗରା ଭଟା ଲୋକ୍ ଆସଲେ ଆମ ଘରକେ ଡାକି, ବାବୁ ଆମର୍ ନେ କରବୁ ବୋଲି କରି। ଯେ ମୁଇଁ ଏଗ୍ରିମେଣ୍ଟ ନି ଲେଖି ପାରେ ଆଜ୍ଞା। ବଏଲା କି ନି, ତିନଟା ପ୍ରୋଗ୍ରାମ ଅଛି, ଚଲେଇ ଦିଅ ବୋଲି କରି 10ଟା ପ୍ରୋଗ୍ରାମ ହେଇଗଲା ସେନ। ହେନା କଲି। ତାପରେ ଆଜ୍ଞା ଚିଙ୍ଗରା ଭଟା ସରଲା କେ ବୀରାମାଲ ପାର୍ଟି ଆସଲେ। ବୀରାମାଲ ପାର୍ଟି ନେ ମୁଇଁ ତିନି ଚାରଟା ପ୍ରୋଗ୍ରାମ କଲି। ତାପରେ ଆଜ୍ଞା ଇନ ଏଟା ଫାଷ୍ଟ କରୁଛେ ସାର୍। ହଏ। ସେ ଯାହା ହଉ ଆଜ୍ଞା, ଆପଣ ଆପଣଙ୍କର ନାଟ କଲା ଦିନ ଠାରୁ କେନ୍ କେନ୍ ଜାଗାରେ କେନ୍ତା କେନ୍ତା କରିକି ନାଟ କଲେ, ସେ କଥା ସବୁ ଆପଣ ଆମର ଦର୍ଶକ ବନ୍ଧୁକୁ ଜଣାଲେ। ତ ବର୍ତ୍ତମାନ ଦିନ ଆପଣ ନାଟ କରୁଛନ୍, ତ ଇ ନାଟ ଲେଖିଛନ୍ କିଏ ଆର୍ ନାଟର ନାଁ କାଣା, ସେଟା କହନ୍। ରୋଲ କରିଛେଁ, କ୍ୟାରେକ୍ଟର ରୋଲ ଗୋଟେ କରିଛେଁ, କମେଡି ରୋଲ ଗୋଟେ କରିଛେଁ। ଆର୍ ଆପଣର ପ୍ରଶ୍ନ କାଣା ଥିଲା ଆଜ୍ଞା? ନେକ୍ସଟ ପ୍ରଶ୍ନ କାଣା ଥିଲା? କହୁଥିଲି ନାଟକେ କିଏ ଲେଖିଛନ୍ ବୋଲୁଥିଲି। ଶ୍ରୀକର ଛତ୍ରିଆ ଲେଖିଛନ୍, ଯେନ୍ଟା କି ବେହେରାଗୁଡ଼ାରେ ହଏ। ଆମେ ମାନେ ଲେଖିଛନ୍ ନା ତାକର୍ ପୁରାଣେ। ଆଉ ଇ ପୁରାଣ ଯେନ୍ଟା ଦେଇଛନ୍ ଆଜ୍ଞା, ଭଲ୍ ପୁରାଣ ଏ, କରି ଜାନଲେ ବହୁତ ବଢିଆ ହେବା, ଆଗକେ ବି ଡେଭଲପ ହେବା। କେଁ ଲାଗି କି ବୋଲେ ଇଟା ଆଜ୍ଞା ପୌରାଣିକ ମେ ଯାଇଛେ, କାଳ୍ପନିକ ମେ ଯାଇଛେ, ତାପରେ ସାମାଜିକରେ ବି ଯାଇଛେ ଇଟା। ତିନଟା ମାନେ ମ୍ୟାଚିଂ ଅଛେ। କରି ଜାନଲେ ଭଲ୍ ହେବା ଆଜ୍ଞା ଆଗକେ। ସେ ଯାହା ହଉ। ଆଚ୍ଛା, ଆପଣ ତ ବିଭିନ୍ନ ଜାଗାରେ ଯେନ୍ କମେଡି ରୋଲ ଗୁଡ଼ା କରିଛନ୍, ଯେ କେନ୍ କେନ୍ ଜାଗାରେ ଆପଣ ପ୍ରଶଂସା ପାଇଛନ୍, କେନ୍ କେନ୍ ଜାଗାରେ କାଣା କଥା ହେଇଛେ, ସେ କଥା ଟିକେ କହନ୍ ହେଲେ। ସାର୍, ଆପଣର କଥା କହିଲେ, ଯେନ୍ ପ୍ରଶ୍ନ, ବହୁତ ବଢିଆ ପ୍ରଶ୍ନ ପଚରିଛନ୍ ଆପଣ। ଆଜ୍ଞା, ଗୁଟେ ଗୁଟେ ଜାଗା ନେ ଏନ୍ତା ହେଇଛେ, ଗୁଟେ ଗୁଟେ ଜାଗା ନେ କାଣା ହେଇଛେ କି ଆଜ୍ଞା, କମେଡି ନି କର ବୋଲସନ୍। ଗୁଟେ ଗୁଟେ ଜାଗା ନେ କାଣା ବୋଲସନ୍, କମେଡି ଆର୍ ଟିକେ ହଉ ବୋଲସନ୍। ତ ସେ ଜିନିଷ କେ ଆଜ୍ଞା ମଧ୍ୟ ନଜର ରଖବାର୍ ପଡସି, ଆର୍ ଟାଇମିଂ କେ ବି ଦେଖବାର୍ ପଡସି। ତ ଏଇ ହିସାବ ନେ ଆଜ୍ଞା ଆମେ ଟାଇମିଂ କେ ଧରି କରି ଚାଲସୁଁ। ମୁଇଁ ବରକାନୀ ପାର୍ଟି ହେ, ବରକାନୀ ନେ ଯେତେବେଲେ କରୁଥିଲି, ଆମେ ଟାଇମିଂ ନେ କରୁଥିଲୁ ଆଜ୍ଞା। 9 ବଜେ ନାଟ ଷ୍ଟାର୍ଟ କରିଦଉଁ। ଆମେ ସେମାନଙ୍କୁ କହୁଁ, 9:30, 9 ବଜା ଭିତରେ ନାଟ ଷ୍ଟାର୍ଟ ହବା। ତାପରେ ଆମେ ଯେତେବେଲେ ରୁଲର ଦେଖୁଁ କି ଟାଇମ 2 ବାଜଲା ନା କି 1 ବାଜଲା ନା, କାକେ ନିସ୍କାବାଟା କେନ୍ଟା, ମ୍ୟାନେଜମେଣ୍ଟ ଭିତରେ ବହୁତ ଡିସିପ୍ଲିନ ଥି ଆଜ୍ଞା। ତ ସେ ହିସାବ ନେ ଆମେ ଚାଲୁଛୁ ଜାନସୁ କାଁ। ଆର୍ ନାଟ ଆପଣ ବି ଜାଣିଥିବେ, ବରକାନୀ ନାଟ ଯେତେ ଚାଲିଛେ ଏବେ, ମାନେ ହାଇଲାଇଟ ଅଛି। ଆର୍ ଗୋଟେ କଥା ସାର୍, କିନ୍ ଦିନେ ତ ହୁରା ବି ଶୁନିଛୁ ଆଜ୍ଞା, କିନ୍ ଦିନେ ଅଘଟନ ବି ଘଟି ଯାଇଛେ ଆଜ୍ଞା। ହେଟା ତ କହିନି ହେ, ଦୈବ୍ୟ ଘଟଣା ତ କିଛି କହିନି ହେ ବୋଲୁ। ଦୁର୍ଭାଗ୍ୟବଶତଃ ହେଇଛେ ଆଜ୍ଞା, ଆମର ସନେ ବି ହେଇଛେ, ମାନେ ଆମକେ ତ ନି ହେଲା, ଆମର ପାର୍ଟି ପିଲା ମାନକେ ହେଇଛେ। ଆମେ ଦାନ ଝୁଲା ଗୁଟେ ନାଟ କରି ଯାଇଥିଲୁ, ଖରିଆ ଦାନ ଝୁଲା। ତ ମରା ବୁଆ ସିନ୍ ଥିଲା, ତ ଏନ୍ତା ଧୋତି ଏକାନ ପିନ୍ଧିଥିଲା, ତ ଗଏଁଠ ବାନ୍ଧିଥିଲା। ତ ଡିଜେଲ ନାଇଁ ପକାବା ଲୋକ, ଡିଜେଲ ପଠେଇ ଗଲା ଡିଜି କେ, ଯେନ୍ ଆମ ଜେନେରେଟର ଅଛେ, ସେନ ଡିଜେଲ ପକେଇ ଗଲା। ତ ସେ ଫ୍ୟାନ ଚାଲୁଥିସି ଆଜ୍ଞା, ଫ୍ୟାନ ନେ ଇଟା ଗୁରେଇ ହେଇଗଲା, ଇଟା କଟିଗଲା ଆଜ୍ଞା। ଗୋଡ଼ କଟିଗଲା ଯେତେବେଲେ, ତ ଟିକେ ଟିକେ ଥିଲା, ସେ ଗାଁ ଲୋକ ବି ଆମକେ ବହୁତ ପାର୍ଟିସିପେଟ କଲେ। ବହୁତ ବଢିଆ ଗାଁ ଗୁଟେ, ଦାନ ଝୋଲା ଗାଁ ଗୁଟେ। ସେ ବିଚରା ଆମର ନାଟ ନେଇ ହେଲେ ନେଇ ହୋ, ହସ୍ପିଟାଲ ଆଗ ନିଅ ବୋଇଲେ, ସେ ଗାଁ ଲୋକ ବି ବହୁତ ହେଲ୍ପ କଲେ। ଆରି ସାଙ୍ଗେ ସାଙ୍ଗେ ନୂଆପଡ଼ା ହସ୍ପିଟାଲ କେନେ ଏନ୍ତା ଏନ୍ତା ଘଟଣା ଘଟସି ଆଜ୍ଞା, କହି ତ ନି ହେ। ବିଭିନ୍ନ ଜାଗାରେ ବିଭିନ୍ନ ଘଟଣା ଘଟସି। ଆଜ୍ଞା, ଆଜ୍ଞା। କଳାକାର ମାନଙ୍କ ପ୍ରତି ସେଟା ଭଲ କଥା ଯେ ଆଜ୍ଞା, ଗୋଟେ କଥା କହିବି ଆପଣକେ। ଆଚ୍ଛା, ଆପଣ ତ ଦେଖିଲା ବେଲେ ସହଜେ ସାଧା ସରଳ ଲୋକ ହେ। ଆଜ୍ଞା। କିନ୍ତୁ ନାଟର ମଞ୍ଚ ଗଲା ବେଲେ ଆପଣ ଯଦି କମେଡି ରୋଲ କରିକି ଲୋକକେ ଯଦି ହସଉଛନ୍, ସେ ଭିତରେ ଆପଣ କାଣା କହେବେ ଟିକେ କହନ୍ ହେଲେ? ସାର୍, କମେଡି କରବାଟା ମୁଇଁ ବି ନି ଜାନେ। ମୁଇଁ ଯେତେବେଲେ ଷ୍ଟେଜ କେ ଦେସି ଆଜ୍ଞା, ଟିକେ ନର୍ଭସ ଲାଗ୍ସି। ଫାର୍ଷ୍ଟ ଯେତେବେଲେ ଏଣ୍ଟ୍ରି କରସି, ନିହାତି ଗୋଟେ ପିଲାକେ ନର୍ଭସ ଲାଗବା କାନ୍ ଲାଗବା ଏ। ଯେତେ କଲେ ବି ଆପଣକେ ଯଦି ହଠାତ୍ ମାଇକ୍ ଧରେଇ ଦେବେ କି ଷ୍ଟେଜ ନେ ଗୋଟେ, ଆପଣ ବି ଟିକେ ନର୍ଭସ ହେବେ। ହେନ୍ତା ଆମକେ ବି ମାନେ ନର୍ଭସ ପୁରା ଲାଗ୍ସି। ନର୍ଭସ ଗଲା ପରେ କାଣା ଅଛି କି ଆଜ୍ଞା, 2-3 ମିନିଟ ଗଲା ପରେ ଆମେ ବି ହସି ଯାଏସୁଁ। ଆରେ ମନରୁ ଗୋଟେ ଇଟା ତ କିନ୍ ପୁରାନେ ନାଇଁ ଲେଖା ହେଲା ନା ସାର୍, କମେଡି କରବାଟା। ତ ମନନୁ ଗୋଟେ କେନ୍ତା ଗୋଟେ ଭାବନା ସୃଷ୍ଟି ହେସି, ଆରେ ମାନେ ମନନୁ ଗୋଟେ କେନ୍ତା କଥା ଆଏସି ଅନଲାଇନ ବଲିଆ। ତ ସେଇ ହିସାବ ନେ ଦର୍ଶକ ବି ଖୁସି ହେସନ୍। ଫିର୍ ଆମେ ଜାନସୁଁ ଆଜ୍ଞା, କମେଡି କଲା ବେଲେ ଦର୍ଶକ ଯଦି ହସୁଛନ୍, ଆମକେ ଭଲ୍ ଲାଗ୍ସି। ଦର୍ଶକ ଯଦି କିଓରି ବି ହବ ବୋଲେ ଆମେ ଜାନି ପାରସି ଯେ ଆମର କମେଡି ଆଜ୍ ଭଲ୍ ନି ହେବାର୍ ନା ବୋଲିକରି ପଲେଇ ଆସୁନା ଆଜ୍ଞା। ହଇ। ସେଟା ସତ୍ କଥା କହେଲ ଯେ, ହେଲେ ନାଚଟା ହଉଛେ ଦର୍ଶକ ମାନଙ୍କର ଉପରେ। ଦର୍ଶକ ଯେନ୍ତା ଗ୍ରହଣ କରବେ, ସେ କଲାକାରକେ ବି ହେନ୍ତା ଲାଗ୍ବା। ହେଁ, ଆର୍ ଦର୍ଶକ ଯଦି ବିଶୃଙ୍ଖଳା ବୋଲେ କଲାକାରକେ ବି ଭଲ୍ ନାଇଁ ଲାଗେ। ସେ ଯାହା ହଉ, ଯେ ଆପଣ ଏତେ କଥା ତ କହେଲେ ଯେ ଆପଣ ତ ବିଭିନ୍ନ ନାଟରେ ବି ଅଂଶଗ୍ରହଣ କରିଛନ୍। ଆଜ୍ଞା। ଯେ ଆପଣଙ୍କ ଯେନ୍ ଡାୟଲଗଟା ଭଲ୍ ଲାଗ୍ସି, କମେଡି ଡାୟଲଗଟା, ସେ ଡାୟଲଗଟା ପଦେ କହେଲେ ଭଲ୍ ଲାଗତା। ଆଜ୍ଞା, ଶୁନ, କମେଡି ଡାୟଲଗ ବୋଲେ ଆମର ଭିତରେ ନି ନା ଆଜ୍ଞା, ଆମର ମନ୍ ନେ ଏକାନ ବାହାରିସି, ଜାନସି କେଁ? ଆମର ମନ୍ ନେ ବାହାରିସି। ତ ଇଛନ୍ ତ ମୁଇଁ ଆପଣକେ କହି ନି ପାରେ, ନାଟ ନେ ଏକାନ କହେମି, କେଁ ଲାଗି କି ଗୁରୁ ବି ଆମକେ ଲେଖି ନି ଦିଏ, ତ ଚୁଟକୁଲା ମାନେ ଆପଣକେ କହିଦେସି। ଆପଣକେ ଚୁଟକୁଲା କହିଦେଲା। ନିଶ୍ଚୟ, ନିଶ୍ଚୟ, କହନ୍, କହନ୍। ଯେତେବେଲେ ଆମର ଦାସୀ ମନ ଯେସନେ, ଫୁଲ ଫୁଲ ଭଳିଆ ଦାସୀ ମନେ, ସୁନ୍ଦର ଦାସୀ ମନେ, ଯେତେବେଲେ ଦେସନ୍, ମୁଇଁ ସେତେବେଲେ ଏଣ୍ଟ୍ରି କରସି। ଜାନସନ୍ କେଁ? ଚୁରି ବିକି ନେସି ଆଜ୍ଞା। ଏ ଲାଲ ଲାଲ ଚୁଡ଼ି, ହଲଦିଆ ହଲଦିଆ ଚୁଡ଼ି, ପଣରା ପଣରା ଚୁଡ଼ି, ଶାଗୁଆ ଶାଗୁଆ ଚୁଡ଼ି, ଏ ଟାଇଟ ଟାଇଟ ଚୁଡ଼ି, ଢିଲା ଢିଲା ଚୁଡ଼ି। ବୋଲେ କିନ୍ ଗାଁର ବୁଢ଼ା ଗୁଟେ ଆସିଛେ ରେ ବୁଆ। ଏଜ୍ ନି କେଲ୍ ନି ଆମେ ତାକେ ନି ଦେଖଲା ରେ। ଏଜ୍ କେନ୍ତା ଇଏ ଲୋକ୍ ଆସିଛେ ବୋଲିକରି କହେସନ୍। ହେନ୍ତି ବୋଇଲେ ଆଜ୍ଞା ମୁଇଁ କହେସି ଯେ, ଏ ମା, ମୁଇଁ ଚୁରି ବିକି ଆନିଛେ ଗୋ, ବଲସି। ତ ସେମାନେ ଆରେ ମୋର୍ ଟିକେ ପ୍ରଶ୍ନ ଉତ୍ତର ଚାଲସି। ଚୁରି ଘେନବ ବୋଇଲେ ଘେନ, ମାନେ ହେଲେ ମୋର୍ ରାସ୍ତାକେ ମୁଇଁ ଚାଲଲି ବୋଲି ମୁଇଁ କହେସି। ରହ ଗୋ, କିଣମୁ ବଲସନ୍। ହେତ୍କି ବୋଇଲେ, ଏ ମା, କିଣବୁ ବୋଇଲେ ମୋର୍ ପହେଲା ମୋର୍ ବୋଜାକୁ ଉତରା। ଉତରାଲା ପରେ ଆଜ୍ଞା କହେସନ୍, ଆମର୍ ଡ୍ୟାନ୍ସ ଫ୍ୟାନ୍ସ ଟିକେ ଚାଲସି।